ଏ ମା, ମୁଇଁ ଫସି ଗଲି, ମୁଇଁ ରସି ଗଲି, ମୁଇଁ ଫଟୁବି ଗଲି ରେ ମା। କେନ୍ ଗାଁ ନେଇ, କେନ୍ ଗାଁଟା ମାନେ ହେଲେ ଆର୍ ମୋର୍ ଫୁଲ ବଗିଚାକେ ଦୁରୁସ୍ ନାଶ କରିଦେଲେ। ଏ ମା, ମୋର୍ ମୁରୁଷ୍ ଯେ କେତନି କେତେ ବାଲ୍ଟି ବାଲ୍ଟି ପେନ୍ ବୋହି କରି ଫୁଲ୍ ଗଛ୍ ମାନକେ ଯତ୍ନେଇ ଥିଲା। ଆର୍ ଇ ବାର ଘରିଆନ୍ ମାନେ ଆସିକରି ମୋର୍ ଫୁଲ୍ ବଗିଚାକେ ଦୁରୁସ୍ ନାଶ କରିଦେଲେ। ମୁଇଁ ଫସି ଗଲି ରେ ମା, ମୁଇଁ ଫସି ଗଲି। ଏ ରଜା, ଏ ରଜା, ଏବେ ମୁଇଁ କେନ୍ତା କରସି ରେ ମା? ହଏ ରେ, ହଏ ରେ, ବାର ଘରିଆନ୍ ମାନେ, ତମର ଆଁଖ୍ ମାନେ ଫୁଟି ଯାଇଛେ କାଏଁ? ଲୋକର ଫୁଲ୍ ବଗିଚାକେ ଦେଖି ନି ପାରବାର୍। କେଁ ହେଲା ଗୋ ଆଇ? ଆର୍ କେଁ ହେଲା ଗୋ ଆଇ ବଲସି? ମୋର୍ ଫୁଲ୍ ବଗିଚାକେ ଇ ବାଟେ ଦୁରୁସ୍ ନାଶ କରିଦେଲ ନା? ଆର୍ କେଁ ହେଲା ଗୋ ଆଇ? ତମର ଆଁଖ୍ ମାନେ ଫୁଟି ଯାଇଛେ। ଲୋକର ଫୁଲ୍ ବଗିଚା ବୋଲିକରି ଜାନି ନି ପାରବାର୍। ତମର ବସ୍‌ର ଚକା ମାନେ ପଞ୍ଚର ହେଇଯିବା ରେ ନାତେନ୍ ମାନେ। ଆର୍ ତମକେ ହେ ହୋଟେଲ ମାନକେ ଗଲେ ବିରି ବରା ନି ମିଲେ ହେ। ପୁରୀ ଖେଇ, ଇଟଲି ଖେଇ, ସିଙ୍ଗାଡ଼ା ଖେଇ, ଜଗନ୍ନାଥ ଖେଇ, ରାମ ଖେଇ, ରେକଟା ଖେଇ। ଏ କମଜୋର ନାଇଁ। ଆର୍ କମଜୋର ନାଇଁ ବଲସି। ଏ କମଜୋର ନାଇଁ। କାଁ ହେଲା ରେ? ଆମେ ତମର ଫୁଲ ବଗିଚା ବୋଲି କରି ନାଇଁ ଜାନୁ ମା। ଏ ମା, ନି ଜାନୁ ମା। ଦେଖୁଛ, ଦେଖୁଛ ଗୋ ମୋର୍ କଣା ବୁଟରାର ମା ମାନେ ହେ। ଇ ନାତେନ୍ କେନ୍ତା କରି ମକେ ଭୁରୋଛେ ଯେ। ହାୟ ରେ ଏ ଚିକନି। ହଁ। ତୋର କଥା ମୁଇଁ ନାଇଁ ଜାନେ ବଲୁଛୁ କେଁ? କେଁଟା ଜାନସ? କେଁଟା ଜାନସି କହିଦେମି? କହିଦିଅ ଗୋ। ଆରେ ଜାନଲୁ ନ ଗୋ, ଜାନଲୁ ନ, ତୋର କଥା ମୁଇଁ ଜାନଲି ନ, ଚିନଲି ନ ଗୋ, ଚିନଲି ନ, ତୋତେ ମୁଇଁ ଚିନଲି ନ। ଯେନ୍ ବୁଡ଼ି ବୁଡ଼ି ପେନ୍ ପିଉଛୁ ଯେ ହେଟା ମୁଇଁ ନାଇଁ ଜାନେ ବଲୁଛୁ କେଁ? କେଁଟା ଜାନସ ଗୋ ଆଇ? କେଁଟା? ଆମର କେଁଟା ବଲସନ୍ ଯେ, କଲାକାର ଷ୍ଟୁଡିଓ ୟୁଟ୍ୟୁବ ଚ୍ୟାନେଲ ବାଲା ଆର୍ ଆମର ପ୍ରତାପପୁରର ୟୁଟ୍ୟୁବ ଚ୍ୟାନେଲ ବାଲା ସଙ୍ଗେ ନବୀନ ୟୁଟ୍ୟୁବ ଚ୍ୟାନେଲ ସଙ୍ଗେ ରାତି ରାତି ମେସେଜ କରସୁ ଯେ ମୁଇଁ ନି ଜାନେ? ଏ ଆଇ। ହଁ। ଆଇ ଗୋ। ଓ। ହେଟା ମାନେ ବୁକିଂ ବାଲେ ଗୋ। ଏ ମା, ହେତିର୍ ଲାଗି ଜୟପାଟଣା ଏଲେ ନବୀନ ଦାକେ ବୁକିଂ କରିଛୁ। ନାଇଁ ମା। ଆର୍ କଲାକାର ୟୁଟ୍ୟୁବ ଚ୍ୟାନେଲ କେ, କଲାକାର ଷ୍ଟୁଡିଓ ୟୁଟ୍ୟୁବ ଚ୍ୟାନେଲ କେ ବୁକିଂ କରିଛୁ ନାଇଁ? ନାଇଁ ମା, ସେମାନେ ଆଗରୁ ବୁକିଂ ହେଇଛନ୍। ଏ ମା, ହେନ୍ତି କଥା ଏ। ହଏ ଗୋ। ହଁ, ହଁ। ଏ ଆଇ। ଓ। ତମକେ ମୁଇଁ କଥାଟେ ପଚରିମି ବଲୁଥିଲି ଗୋ। ଏ ମା, କେ କଥା ଏ ରେ, ପଚରାନି ଗୋ। ଏ ଆଇ। ଓ। ଆଜି ତମର ଘରେ ନା କାଏଁ ଶାଗ ରାନ୍ଧିଲ ଗୋ? ଏ ମା, କେ ଶାଗ ରାନ୍ଧିଥିଲୁ ହେଟା ପଚରୁଛୁ? ହଏ ଗୋ ଆଇ। ହେନ୍ତା ହେଲେ ଶୁନ ରେ ନାତେନ। ଏ ନାତେନ। ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ପାହାଡ଼ ଉପରେ ଘର କରିଥିଲି, ଧୁକା ଉଡ଼େଇ ନେଲା। ଶୁଖୁଆ ଖଣ୍ଡେ ବନେଇଥିଲି, ବିଲେ ଖାଇଦେଲା। ଆରେ ନାତେନ, ତମର ଘରେ କେ ଶାଗ ରାନ୍ଧିଥିଲ ରେ? ଏ ଆଇ। ଓ। ଆମର ଘରେ ଆଜି କେ ଶାଗ ରାନ୍ଧିଥିଲୁ କହିଦେମି କେଁ? କେ ଶାଗ ରାନ୍ଧିଥିଲ? ଏ ଆଇ। ଓ। ଆମର ଘରେ ଆଜି ରାନ୍ଧିଥିଲୁ ଗୋ ଆଲୁ ଆରି କରଲା। ହେତିର୍ ଲାଗି ତ ରେ ନନୀ, ମୋର ମୁନୁଷ ପାଉଚ ପିଇ ପିଇ ମରଲା। ଏ ଆଇ। ଓ। ତମେ ତ ବେଶୀ ଦିନ ପରେ ଆମର ଗାଁକେ ଆସିଛ ଗୋ। ହଏ ଗୋ। ସେ ତମର ମୂଷା ମକର ସାଙ୍ଗେ ଟିକେ ଭେଟ ପଡ଼ବ କେଁ? ଏ ମା, ଆମର ସେ ମୂଷା ପଲିଆନ ମକର କଣ୍ଡା ବୁଟରା ଆସିଛନ୍। ଏ ଆଇ। ହଁ, ହଁ। ଇ ଗାଁକେ ତ ଗୋ ସେ ଜନି ଓଷା କରି ଆସିଥିଲେ ଯେ ନେଇ ଗଲାର ନା। ନେଇ ଗଲାର ନା। ହଏ। ଏନ୍ତା ହେଲେ ଆମର ଭତରା ପରାବାର ଦେଖି ଦେଖସି ଅଛନ୍ କେ ଯେ। ଏ ମକର, ମୂଷା ପଲିଆନ ମକର ହୋ। ଏ ମା, ତମକେ ଡାକୁଛେ ମକର। ହଁ। ଏ ମକର। ଓ। ମକେ ଡାକୁଥିଲ କେଁ? ହଁ, ଏ ମକର, ବନେ ଅଛ? ବନେ ଅଛେଁ। ହଁ ମକର, ମୁଇଁ ବି ସୁପର ଫାଇନ ଅଛେଁ। ସତେ କେଁ? ହାୟ, ଯେ ବହୁତ ଦିନୁ ଭେଟ ପଡ଼ିଛୁ ମକର। ନୂଆଖାଇ ଗୋଟେ ଗଲା, ଦୁର୍ଗା ପୂଜା ଗୋଟେ ଗଲା, ଲକ୍ଷ୍ମୀ ପୂଜା ଗୋଟେ ଗଲା। ଯେ ମୁଇଁ ତମକେ ଖୁବ୍ ଦିନୁ ଭେଟ ପାଇଛେଁ। ହଁ। ଆସ, ତମେ ଆର୍ ମୁଇଁ ଟିକେ ଉଲଗି ଉଲଗା ହେମା। ସତ୍ କଥା କହିଲ ହୋ ମକର। ଆର୍ ଅଙ୍ଗ କେ ଅଙ୍ଗ ଟିକେ ଟଚ୍ କରା କରି ହେମା ମକର। ହଁ, ହଁ। ଆସ, ଆସ। ହଁ। ଏ ମକର, ଏ ମକର। ହଁ। ତମର ଅଙ୍ଗ କେନ୍ତା ଏତ୍କି ବଜର ଲାଗୁଛେ ମକର? ଏ ମକର। ଓହୋ। ଏଟା କେନ୍ତା କଥା କହେସ? ଏ ମା, ତମର ବଡି ଟିକେ ଷ୍ଟ୍ରଙ୍ଗ ଲାଗଲା ଯେ ପଚରେ ଦେଲି। କାକେଟା ଖଉଛ ମକର, ଏନ୍ତା ଷ୍ଟ୍ରଙ୍ଗ ଅଛେ ଯେ? ଏ ମକର। ଧାଙ୍ଗରି ଟିକିଲର ବଡି ଆର୍ କେଁ ହେତା? ଓଏ, ହେତିର୍ ଲାଗି ତ କେଁଟା ଖେସ ବଲୁଛେଁ। ଏ ମକର। ହଁ। କେଁଟା ଖେସି, କେଁଟା ପିସି, ସବୁ କହେବାକେ ପଡବା। ଓ, କହେଲେ ସିନା ମକର, ମୁଇଁ ହେଟା ମାନେ ୟୁଜ କରମି ହୋ। ଏ ମକର। ହଁ, ହଁ। ଶୁନବ କେଁ? ହଏ, ହଏ। କାର୍ ଲଗେ ନି କହେବ ବୋଇଲେ କହୁଛେଁ। ନି କହେ ମକର, ତମର କସମ। ସତେ କେଁ? ହଏ। ଏ ମକର। ହଁ। ମୁଇଁ ତ ସକାଲ ସକାଲ ଉଠଲା ବେଲେ କଞ୍ଚା ଗୋରସ ଗୋଟେ ଗିଲାସ ପିସି ମା। ଏ ମୋର ମା, ଇ କଞ୍ଚା ଗୋରସର ଏତ୍କି ତାକତ କେଁ ରେ ବୁଆ? ଆର୍ କେତେଟା ଖେସ ମକର? ଏ ମକର। ହଁ। ଲାଜର କଥା ଏ ମା, ଧାଙ୍ଗରି ଟୁକିଲ। ହଁ, ହଁ, ହଁ। ଏ ମକର। ଜାନସ କେଁ? କାଏଁଟା ଗୋ? ମୁଇଁ ଦିନକେ ସିଝା ଅଣ୍ଡା ଚାରଟା ଖେସି ଗୋ। ସତ୍ କଥା ଏ ରେ ବୁଆ, ଯେନ୍ ସିଝା ଅଣ୍ଡା ଖେସ ଯେ ହେତିର୍ ଲାଗି ତମର ଗାଲ ମାନେ ଟୁମକୁଟୁମା ହଉଛେ। ହଏ, ହଏ। ହଁ, ହଁ, ହଁ। ସବୁ ଜିନିଷ ମୁଇଁ ନି ଖାଏମି ବୁଆ। ଏ ମକର। ହଁ, ହଁ। ଏ ମା, ତମେ ତ ବୁଢ଼ୀ ବୁଢ଼ା ହେଲ ନା ଯେ ଜାନସ। ହଁ, ହଁ। ଦିନକେ ତମେ ଆଠଟା ଅଣ୍ଡା ଖାଇବାର ପଡବା। ହେନ୍ତି କରମି ମକର। ଯେ ମକର, ଶୁନ ତ। ହଁ। ମୋର ଇ ପଛ ବାଟେ ଖୁବ୍ ଖଜା ଖଜୁଛେ ହୋ। ସତେ କେଁ? ଉଖିନ ଉଖନା କି ଜୁହା ଜୁହି ଅଛେ ବେଲେ ବେଟି ଦେଲେ ବନେ ହେତା। ଆସ ତନେ। ହଏ, ହଏ। ହେତିର୍ ଲାଗି ତ ଆସିଛେଁ ତମର ଲଗେ। ଏ ମକର, କେ ଜେରି ଖାଇ ଗଲ ମକର? ଏ ମକର। ହଁ, ହଁ। ଏଟା ତମର ମୁଡ଼ି ଏ କି କାଁଟା ଏ ମା? ଏ ବୁଆ, କେ ହେଲାନି ମକର? ବୋର ରୋଗ ଖେଲା ବେଲେ ଉକିନ ମାନେ ପୁଚ ପୁଚି ଯାଉଛି। ଏ ମା, ଦମ ଧର, ଦମ ଧର। ଏନ୍ତି କଥା ସବକର ଲୋକର ଠାନେ କହିଦେଲେ, ଆମର ପଣ୍ଡା ବୁଟରାର ମା ମାନେ ଇଟା ଉଖିନ ମୁଡ଼ି ଏନେ ବଲବେ। ଏ ମକର। ହଁ, ହଁ। ଉକିନ ମୁଡ଼ିକେ ଆର୍ କେନ୍ସେ ବଲବେ? ହଁ, ହଁ, ହଁ। ଯେ ମକର। ହଁ। ତମେ ମୋର୍ କେକେଟା ଶୁନବ କେଁ ଆର୍? ଏ ମକର। ହଁ। ଏ ମା, ମକେ କଥା ଗୁଟେ ମନେ ପଡଲା। ଏ ମା, କେନ୍ କଥା ମକର? ଏ ମକର। ହଁ, ହଁ। ଆମର ଗାଁ ସେ ତଲପଡ଼ା ଆଡ଼େ ବୁଲି ଆଇଲା ବେଲେ ସେ ପୁରୁଣା ଗାନା ଗୁଟେ ଗାଉଥିଲ ଯେ ହେଟା ଗାଇଲେ ବନେ ହେତା। ଯେ ସମ୍ବଲପୁରୀ କେ? ହଏ, ହଏ। ଠେଙ୍ଗୁଆ ଥିଲା ବେଲେ ତା? ହଏ। ହଁ, ହଁ। ଏନ୍ତା ହେଲେ ଶୁନ ରେ ନାନୀ ମାନେ, କହିଦେସି, ହେଁ? ହଁ, ହଁ। ଏ ନାତେନ ମାନେ ସବୁ ରେଡି ହିଅ। ଏ ଭୂପେଶ, ଇଟା ସମ୍ବଲପୁରୀ ଏ, ହେଁ? ଟିକେ ସୁର ନା ବଜାବୁ। ହଁ, ହଁ, ହଁ। ଏନ୍ତା ହେଲେ ଶୁନ, ହେଁ? ଷ୍ଟାର୍ଟ କର। ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ ଗେଣ୍ଡି। ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ। ତମର ଉଲ୍ଟା ପୁଲ୍ଟା ଚାଲି ଦେଖି ଥିତି ପଡ଼େଲାନି। ତମେ ମାରୁଥିସ ଗାଲି, ତମେ ଦେଉଥିସ ତାଲି। ଏ ମା ଉଲ୍ଟି ଦେ ରେ ପୁଲ୍ଟି ଦେ, ବାର୍ ତରା ତରା ହଗି ଦେ। ଏ ମା ପ, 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 ପ। ଏ ମା ପ, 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 ପ। ତୋର ଗାନା ବାଲା ନେଇ ସେ ରେ ଭୂପେଶ, ତୋର ଗାନା ବାଲା ଆଇ ଏ। କେନ୍ଟା କହୁଛ ମୋର ଗୋପ ଗୌତମ କମ୍ପ୍ୟୁଟର, ଗୌତମ କମ୍ପ୍ୟୁଟର ୟୁଟ୍ୟୁବ ଚ୍ୟାନେଲ ଭାଇ? ସତ୍ କଥା ଏ କି ନି ହୋ? ହଁ, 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 ହଁ। ଏ ମା, ମୁଇଁ 3-4 ଦିନ ହେଲା ଯେ ଘୋଡ଼ା ଖୁଖନେ ନି କରଲା, ହେଥିର୍ ଲାଗି ମୋର୍ ଟୁଣ ମୁହଁ ପିତା ଲାଗି ଯାଉଛେ। ଆର୍ ଘୋଡ଼ାକୁ ନି କଲେ ହେଟା ବି ନି ଖୋଲେ ବଲସତ୍। କାର୍ କାର୍ ଲଗେ ଅଛେ ବଏଲେ ଖନେ ରଚେ ଦିଅ, ମୋର୍ ପେଟ୍ କ୍ଲିୟର କରବି। ଏ ମା, ଆବ୍ବା ଡାବା, ଅଟା ତଲେ ଘୋଡ଼ାକୁ ଡବା, ଝାଡ଼ା ଯିବା, ଖନେ ଖନେ ଘସି ଦେମା, ଘସି ଦେମା, ଘସି ଦେମା। ହେଟା କହେବାର୍ କଥା ଏ ନେ ଗୋ ମା ମନେ ହେ। ଝଡ଼ା ଲାଗୁଥିଲେ ତ ଖୋଲସି ନେ। ଏ ଘୋଡ଼ାକୁ କରି ଲାଗ୍ସି ତାକେ ହେ। ଏ ନେ ନନୀ, ଏ କଏଁଟ, କଏଁଟ ନନୀ, କଏଁଟ ନନୀ ଗୋ। ଆଗୋ ଆଇ। ଏ ମା, ତୋର୍ କଥା ମୁଇଁ, ତୋର୍ ନାଁ ପାସରି ଯାଏସି ତ। ଇମା, ଇମା। ହଁ, ହଁ, ହଁ। ଏ ନାତେନ୍। କାଣା ଗୋ? ତୋର୍ ନାଁ କାଏଁ ନାଁ ଏ ରେ? ଏ ଆୟା। ଆୟା ବଲସି। ମୁଇଁ କେନେ ଯେସି ମା? ବେଡ଼ି ଲାଜୁଛେ, ଆଇ ନି ବଲୁ। ତୋର୍ ନାଁକେ ପାସରି ଗଲୁ ନାକେ ଗୋ ଆଇ? ହଁ, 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 ହଁ। ଯେ ଶୁନ୍ ତ। କାଣା ଗୋ? ତୋର୍ ନାଁ କାଏଁ ନାଁ ରେ ମା? ମୋର୍ ନାଁ? ହଁ, ହଁ। ମୋର୍ ନାଁ ଟିକି। ହଁ, ହେଥିର୍ ଲାଗି ତ ତରା କଠା ଯାଉଛୁ ଲୁକି। ନାଇଁ ଗୋ। ଆରେ ନାତେନ୍। କାଣା ଗୋ? ଇ ତରା ତରା ଇବାର୍ ସେବାର୍ ଦେଖିକର୍ କେଁ ଯେ ମୁଲ୍ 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 ହସୁଛୁ ରେ? ଆଇ ଗୋ। କହେମି କେଁ ଗୋ? ଆରେ କହେବୁ ବେଲେ ସିନା ଜାନମି ରେ ମା। କହି ଦେବ। ହଁ, ହଁ। କହେମି? କହ ଗୋ, କହ। ଏ ଆଇ। ମତେ ନା। ହଁ। ଇ ଗାଁର୍ ଧଙ୍ଗରା ମାନେ ଲାଇନ ମାରୁଛନ୍ ଗୋ। ଏ ମୋର୍ ମା। ଆମର୍ କଣ୍ଡା ବୁଟରାର୍ ମୋର୍ ଯେତେକ୍ ନାତି ମନ୍ ନି ଅଛନ୍ କେଁ, ସବୁ ଖନ୍ ଉତ୍ପତ୍ତିଆଟେ ନେ ରେ ନାତେନ୍। ଛି ରେ। ଦେଖି ଚାହିଁ ଆନା ଜାନା କରବୁ। କେଡ଼େ ବେଲେ ତୋର୍ ଶାଢ଼ୀ ନାଇଁ, ନାଇଁ, ତୋର୍ ଘାଗରାକେ ବି ଧରି ଦେବାକେ ବେଲ୍ ନି ଏନେ। ଇମା, ଇମା। ହଏ, ହଏ, ହଏ। ଯେ ଶୁନ୍ ତ। କାଣା ଗୋ? ଯେ ସବୁବେଲେ ମୁଇଁ ଗଉଥିମି କି ତମେ ବି ପଦେ ଅଧେ ଗାଏବ? ଏ ଆଇ। ହଁ। ଗୀତ୍ ପଦେ ଗାଇମୁ, ଶୁନବୁ କେଁ ଗୋ? ହଏ ଗୋ, ହଏ। ଏ ମାଧୁରୀ। ୱା, ୱା। ଏ ତାରା। ୱା। କାମିନୀ। ହଁ। ଏ ନାନୀ ମାନେ। ଆସ ରେ। ଗୀତ୍ ପଦେ ଗାଇଦେମୁ ମା। ହଁ। ଏ ନାନୀ ମାଧୁରୀ। ହଁ। ଇନେ ଖାଲି ସମ୍ବଲପୁରୀ ନ କାଏଁ ରେ? ହଁ ତ। ସେ କହେଲା ସେ କି କାଣା ଯେ ରେ? ଇ ମା, ଏ ମାଧୁରୀ, ଇ ବୁଢ଼ୀ ମୋର କି ଶର୍ମା, ଆମେ ତ ଷ୍ଟାର୍ଟ କରୁଁ। ହଏ, ହଏ। ଏ ନାନୀ ମାନେ, ତାଲି ମାର ରେ, ତାଲି ମାର। ई बुआ तूने क्या कर डाला, मर गई मैं, मिट गई मैं, ओ जी, ओ जी, तेरी दीवानी। ଏ, ଚୁପ୍, ଚୁପ୍, ଚୁପ୍। ଆରେ ସୁର୍ ମିଲା ରେ, ସୁର୍ ମିଲା, ବଦନାମ କରୁଛୁ ରେ ଆଣି। तेरी दीवानी हो गई मैं, भीगे होंठ तेरे, ए माँ गो, प्यासा दिल मेरा, ए बुआ गो, भीगे होंठ तेरे, ए माँ गो, प्यासा दिल मेरा, ए बुआ गो, माता का दीना दीनी छम छम, ଆମେ ମାଧୁରୀ ନୁହେଁ କମ୍ କମ୍, ଏ ମାତାରୀ ନାରୀ ନାରୀ ରମ୍ ପମ୍, ଆମେ ବିପାଶା ନୁହେଁ କମ୍ କମ୍। ଆଖି ମାରି ଫଟେଇ ଦେମୁ, ଆଖି ମାରି ଫଟେଇ ଦେମୁ, ଆମେ ଆଇଟମ୍ ବମ୍। भीगे होंठ तेरे, प्यासा दिल मेरा, भीगे होंठ तेरे, ଦାଦା, ଦାଦା ଗୋ, प्यासा दिल मेरा। ଏ ମା, ଏ ନାତେନ୍, ଏ ନନୀ, ତମକେ ଚିହ୍ନଲା ଚିହ୍ନଲା ବାଗିର୍ ଲାଗୁଛେ ଯେ, ଆମର୍ କନ୍ଦା ବୁଟରା ନା ତମର ରିଲେସନ ଅଛନ୍ କେ ରେ ମା? ମୋର୍ ଦଦା ଆସିଗଲେ, ମୋର୍ ବଡ଼ ନାତି ହେଟା, ବଡ଼ ନାତିଟା ସାନ ନାତି ଏ। ଏ ଆଇ। ଓ। ମତେ ନାଇଁ ଜାନବାର୍ କେ ଗୋ? ଏ ମା, ଆମର୍ କନ୍ଦା ବୁଟରା ନା ତୋର୍ ରିଲେସନ ଅଛନ୍ କା ରେ ମା? ହଁ। ହଁ? ଏ ଆଇ। ହଁ, ହଁ। ଆଇ ଗୋ। ଓ। ସେ କାମିନୀକେ ଜାନସ ଗୋ? ଏ ମା, ହେ ଭତରା ପରିଆନ୍ କାମିନୀ। ହଁ। ହେ ହାରିକେ କେନ୍ ନି ଜାନେ ରେ ମା। ଇ ମା। କାଏଁ ବଲସ ଗୋ? ହେଟା ତ ମୋର୍ ଢେର୍ ସମଦେନ୍ ଏ। ସତେ? ହଏ ଗୋ। ଏ ଆଇ। ହଁ। ହେଟା ତ ମୋର୍ ନାନୀ ଗୋ। ହଁ, ଏନ୍ତା ହେଲେ ତ ରେ ବେଡ଼ି, ତୁଇ ମୋର୍ ହକ୍ ନାତେନ୍ ଏ। ସତେ? ହଁ। ଲେ ଏ ଆଇ। ହଁ, ହଁ। କଥାଟେ କହେମି ଗୋ। ଏ ମା, କହିଦେ କିନି ଗୋ। ଏ ଆଇ। ହଁ, ହଁ। ଆମ ବୁଢ଼ା ଦା କେନ୍ତି ଗଲା ଗୋ? ଏ ବୁଆ, କେ କଥା ବଲି କଥା ପଦେ ପଚରେଇ ଦେଲୁ ରେ ନାତେନ୍। ତୋର ବୁଢ଼ା ଅଜାର କଥା ସୋର୍ କରଲେ ମୋର୍ ଛାତି ଭିତରେ ରଚ୍ କରସି ରେ ମା। ତୋର ବୁଢ଼ା ଅଜାର ଅଛେ ତା କେଁ ରେ ମା? ଗଲା ନୂଆଖିର୍ ବାସି ଦିନେ କୁକରା ଗୁଟେ ଆନଲା, ଆର୍ ପାଉଚ୍ 5-10ଟା ଆନଲା, ଆର୍ ପିଇଲା, ପିଇଲା, ଆର୍ ବୁଢ଼ା ଝଡ଼ା ବାତି ନେ ମରିଗଲା ରେ ମା। ଏ ବୁଢ଼ା ଅଜା, ତମର କଥା ସୋର୍ କଲେ ମୋର୍ ଛାତି ଭିତରେ ରଚ୍ କରସି ରେ ରଜା। ଏ ଯୋଡ଼ି, ତମେ ଥିଲ ବଲି କରି ଯୋଡ଼ି, ମୋକେ ଲେବ ଶାଗୁନ ଘିନି ଦଉଥିଲ ହାତୀ। ଏ ହାତୀ, ତମେ ଥିଲ ବଲି କରି ଧନ, ମତେ ଘୋଡ଼ା ଖୁ ଘିନି ଦଉଥିଲ ହାତୀ। ଏ ବଡ଼ ନାତି, ଏନ୍ତି 10-10 20-20 ଦଉଥିବୁ ନାତି, ଆର୍ ବୁଢ଼ୀର୍ ତୋର୍ ଆଇର୍ କଥା ସୋର୍ କରୁଥିବୁ। ଏ ଯୋଡ଼ି, ତମର୍ କଥା ସୋର୍ କରଲେ ମୋର୍ ପିନ୍ଧିଲା ଲୁଗା ଭିଜି ଯାସି ଯୋଡ଼ି। ତୁମ୍ ପରା ହୋ, ସବ୍ କରେନ ମା, ସବ୍ କରେନ। ସବ୍ କରେନ ତାଏ ନା। ହଁ। ହଁ। ଏ ବୁଢ଼ୀ, ତୋର୍ ସିଙ୍ଗନ ବୋଉଛେ ରେ ରାଣୀ। ଏନ୍ତା ହେଲେ ଖବଡ଼େ ଦେସି ତା। ଏ ଆଡ଼କେ ଚାଲ୍। ଏ ନାତେନ୍ ମାନେ, ମୁଇଁ ଇମୋସନାଲ ହେଇଗଲେ ମୋର୍ ନାକ୍ ନୁ ସିଙ୍ଗନ ଆରୁ ସେମଟ ବୋହି ଆସିନେ। ଛି ରେ, ସିଙ୍ଗନି ବୁଢ଼ୀ। ଆଁ? ସିଙ୍ଗନି ବୁଢ଼ୀ। ଏ ମା, ଦମ୍ ଧର୍, ଦମ୍ ଧର୍। ତୁଇ ଯଦି ସିଙ୍ଗନି ବୁଢ଼ୀ ବଲବୁ ବଲେ ଆମର୍ କୁଣ୍ଡା ବୁଟରାର୍ ଜିନ୍ତା କରବା ମୋର୍ ନାତେନ୍ ମାନେ ସବୁ ଏଟା ସିଙ୍ଗନି ଆଇ, ସିଙ୍ଗନି ଆଇ ବଲବେ। ଆର୍ ନାଇଁ କହେବେ କେଁ? ହଁ, ହଁ, ହଁ। ଏ ଆଇ। ଓ। ଆଉ ଇ ବୁଢ଼ୀ ବୟସନେ ଆଉ କେତେ ଦିନ ରହେବୁ ଗୋ? ସତ୍ କଥା କହେଲୁ ରେ ନାତେନ୍। ଇ ବୁଢ଼ୀ ବୟସନେ ଯାର୍ ବୁଢ଼ା ନେଇ ଥେ ନି କେଁ, ତାର୍ ଯେନ୍ ଦୁଃଖ କଷ୍ଟ ଏ ଯେ ମୁଇଁ ଜାନୁଛେଁ। ଭଲେ ହେ ମହାପୁରୁ ଏନ୍ତା ମାସ୍କେ ମାସ୍ ଭତ୍ତା ମିଲସି 1000, ମୋର୍ ପିନ୍ଧନ୍ ପଟା, ତେଲ୍, ନୁନ୍, ଶାଗ୍, ହଲଦୀ ସବୁ ହେସି ରେ ମା। ଏ ଆଇ। ଓ। କଥାଟେ କହେମି ଗୋ। କଥା? ଏ ଆଇ। ପଚରା, ପଚରା ରେ ନନୀ, କହ। ଆଇ ଗୋ। ଓ। ମୋର୍ କଥାକେ ଯଦି ଧରବୁ ଗୋ, ତୁଇ ହେ କରିଥିବୁ ଗୋ। ଏ ମା, ସୁନ୍ଦର କଥା କହେବୁ ଏନ୍ତା। ହଁ। କହି ଦେଖ ରେ ନାତେନ୍, କହି ଦେ। ଏ ଆଇ। ହଁ। ଆଇ ଗୋ। ଓ। ବୁଢ଼ା ଗୋଟେ ସେଟିଂ କର ଗୋ। ବଢ଼ିଆ କଥା ପଦେ କହିଛୁ ରେ ନାତେନ୍। ହଁ। ଇ ବୟସନେ ଆର୍ କେଁ କରମି? ଗୋଟେ ବୁଢ଼ା ମିଲିଗଲେ ମୋର୍ ଜୀବନ ସେଟିଲ ହେଇଯାତା ନି କେଁ? ଯେ ଆମର୍ କଣ୍ଡା ବୁଟରା ନେ ମିଲମେ କେଁ? ମିଲବେ ଗୋ। ହାଁ? ମିଲବେ। ଏନ୍ତା ହେଲେ ଖୋଜି ଦେଖସି। ଏ ନାତେନ୍। ହଁ। କଣ୍ଡା ବୁଟରା ନେ ମିଲିଗଲା ନେ ମତେ। ସତେ? ଦେଖାମି? ଦେଖା ଗୋ। ହେ ଦେ ଆମର୍ ସୁଦର ଆଜ୍ଞା। ସୁଦର ଆଜ୍ଞାକେ ସେଟିଂ କଲେ ମନେ ହେବା। ଯେ ଶୁନ ତ, ମୋକେ 5 ବଜେ ଭେଟମୁ ବଲିଥିଲେ ହେ। ଇ ମା? 6:59 ହେଇଗଲାନେ ହେ। ହଁ। ମୁଇଁ ଯାଏସି ରେ ବୁଆ, ନେଇ ହେଲେ ଆର୍ କାକାକେ ପଟେଇ ଦେଲେ ମୋର୍ ଭୋକ୍ ସରି ଯିବାନେ ହେ। ହଁ ଗୋ। ହଁ, ହଁ, ହଁ। ଯା ଗୋ ଯା। ଏ ଜିତା କରବା ମୋର୍ ନାତେନ୍ ମନେ ହେ। ଇ ବୁଢ଼ୀକେ 5-10 ଗୋଟେ ବି ନେଇ ଦିଅ ନେ କେ ହେ। ଇ ମା। ହଁ? ତମର୍ ନାନେ ମୁଇଁ ସୁନ୍ଦର ସୁନ୍ଦର ଜିତା ଗୀତ ମାନେ କହିଦେମି। ସତେ? ହଁ, ହଁ। ଆମର୍ ଗୌତମ କମ୍ପ୍ୟୁଟର ପ୍ରତାପପୁର ଆର୍ କଳାହାଣ୍ଡି ଷ୍ଟୁଡିଓର ସ୍ପେଶାଲ ଲାଗି ଆମର୍ ଭଉଣୀ ମାନକର୍ ଲାଗି ଛୋଟିଆ ଜିତା ଗୀତ ଗୋଟେ କହିଦେସି। ଡଗରେ ଭାଇନା, କଡ଼କଡ଼ା ଖନେ ଦି ଦେବ ନେ ହୋ। ହଁ, ହଁ। ଶୁନ ରେ ନାତେନ୍ ମାନେ, କେନ୍ତା କରି ଜିତା କରସନ୍ ଯେ। ଏ, କହ ଗୋ। ଶୁଣ ଶୁଣ ବହେନ୍ ମାନେ ହୋ, ଶୁଣ କାନ୍ ଡେରି, ଭାଇ ଜିଉନ୍ତିଆ କଥା ନି ମୁଇଁ ଦେଉଅଛେ କହି। ସକାଲ ସକାଲ ଉଠି କରି ହୋ ଗଧା ପଧା କରବ, ବେଲ ମୁଠେ କାନି କରି ହୋ ଆସନ କରିବ। ଦୁବ ଝାର ସାଥିରେ ଗୋ ଫୁଲାଲିଆ ଦେବ, ଚିରିଲିଆ ଚିରା ଥିଲେ ଚିର୍ ଚିରେଇ ଦେବ। ଆର୍ ବି ଅଛେ ତା, ଇଟା ନିର୍ଜଲା ଉପାସେ ହେ। ମା ଦୁର୍ଗା ମାଙ୍କର ଆଶୀର୍ବାଦ ହେଲେ ଏକା ତମର ଭାଇ ମନକେ ଲମ୍ବା ଆୟୁଷ ମିଲବା। ନିର୍ଜଲା ବ୍ରତ ଅଟଇ ଖାଇବନି ଭାତ, ପଇଡ଼ ପାଣି ପିଉଥିବ, ଛୁଇଁବନି ଜଲ। ଭୋକ ବେଶୀ ଲାଗିଗଲେ ହୋ ଖାଇବ ବିସ୍କୁଟ, ଅଧିକ ଭୋକ ଲାଗିଗଲେ ହୋ ଖାଇବ ସେଓ ଅଙ୍ଗୁର। ହେତ୍କି କରି ଉପାସ କଲେ ରେ ନାତେନ୍ ମାନେ, ହେଟା ସକ୍ସେସ୍ ହେସି। ଆର୍ ତମର ଭାଇ ମାନକର ଦୀର୍ଘାୟୁ କାମନା ହେସି। ମା ଦୁର୍ଗାଙ୍କର ଲାଗି ଏକା ଇ ପୂଜା କରସନ୍। ଏ ଭୂପେଶ, ମୋର୍ ଆସବା ପତେ ମୋର୍ ଫୁଲ୍ ବଗିଚା ଛନା ଯତନେ ଥିବୁ, ହେଁ? ମୁଇଁ ଏବେ ଆମର୍ ସୁଦର ଆଜ୍ଞାକେ ଭେଟି କର୍ ପଲେଇ ଆଇମି ନା। ଏ ନାତେନ୍ ମାନେ, ଏ ନାତେନ୍ ମାନେ, ଇଟା ଆମର ସ୍ୱର୍ଣ୍ଣଚମ୍ପା ପୁଷ୍ପ ବଗିଚା ଏ, ହେଁ? ଇତାର ବାସନେ କଲିଆ କଲିଆ ଭମରା କିରା ମାନେ ଆଏସି, ହେଁ? ଦେଖି ଚାହିଁ କରି ଟୋଲବ, ଆର୍ ଯାର୍ ଘରକେ ସେ ପଲାବ, ହେଁ? ଏନ୍ତା ହେଲେ ମୁଇଁ ଆସୁଛେଁ। ଟାଟା, ବାଏ ବାଏ।